ହେ ଫ୍ରେଣ୍ଡସ୍, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲେ ଥିବେ। ଆମେ ବି ସମସ୍ତେ ଭଲେ ଅଛୁଁ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍କେ ସମସ୍ତଙ୍କେ ସ୍ୱାଗତ କରୁଛେଁ। ଆଉ ଦେଖ, ଦାନ୍ତ ଦରଦ ନାଇଁ ହେବାର୍ ବୋଲସନ୍ ସଭେ, ମଜାକ କରୁଛେ ବୋଲସନ୍ ଯେନ୍ ଯେନ୍ ମାନେ, ସେମାନେ। ଦେଖ, ଏଇଟା ପୁରା ଲବଙ୍ଗ ତେଲ୍ ଲଗେଇ ଲଗେଇ ପୁରା ମୋର୍ ଇ ସାଇଡ଼୍ରେ ଏନ୍ତା ଯେନ୍ ଲବଙ୍ଗ ତେଲ୍ ଲଗାଲେ ଯେନ୍ ଥୁକ୍ଟା ନାଇଁ ବାହାରିସି, ଏଇଟା କଲା ହେଇଯାଇଛେ ପୁରା। ତ ଦାନ୍ତ ଦରଦ ତ ଆଜ୍ ଫାଇନାଲି ଟିକେ କମଲା ନା। ଆରୁ ଏବେ ଟାଇମ୍ ହେଲାନ 6:30। କେତେ ଖରା ଦଉଛେ 6:30 ବଜେ ବି। ଦେଖ, ଶୀତ୍ ମାସେ ଏତ୍କି ବେଲେ ଉଠି ନାଇଁ ଥାଉଁ ଆମେ, ହେ କି ନି? ତ ପାଏନ୍ ନାଇଁ ଦେବାର୍ ତାଲି ପାଏନ୍କେ ଜଗିଛେଁ, ଖୁରି ନା ପତର୍ ମଞ୍ଜା ମୁଞ୍ଜି କରମି। ତ ସେତେ ଭିତରେ ଆପଣମାନଙ୍କର ସାଙ୍ଗେ ଟିକେ କଥା ହେଇଯାଏସି ବୋଲି ଭାବଲି ମୁଇଁ। ତ ଦାନ୍ତ କିନି ବହୁତ ମାତ୍ରାରେ କିଡ଼ା ଖାଇ ସାରିଛେ, ଯେନ୍ଟା କି ମତେ ଘିଚାବାର୍ ପଡ଼ବା। କେଜାନି ମୁଇଁ କାଲିର ଭ୍ଲଗ୍ରେ କହିଛେଁ କି ନାଇଁ ଯେ, ଫିର୍ ବି ଆଜ୍ ଆର୍ ଥରେ କହିଦେସି। ତ ଦାନ୍ତକେ ଘିଚାବାକେ ଏକା ପଡ଼ବା ବୋଲିକେ ଡକ୍ଟର କହିଛନ୍। ତ ସେଥିର୍ ଲାଗି ପଇସା ଜରୁରୀ ଏ। ମାନେ ମୁଇଁ କିନି ଯେତେବେଲେ ଭାବସିଁ ଟିକେ ମହାଜନ ହେଇ ବସୁଛେଁ ନା ବୋଲି, ସେତେବେଲେ କିନି ଯେନ୍ ଆଡ଼ୁ ନହେଲେ ଯେନ୍ ଆଡ଼ୁ ଖୁଜି କରି ଆଏସି, ଆର୍ ପଇସା ମୋର୍ ଗଦ୍ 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 ଭାଗି ଯାଏସି। ତ ଯେନ୍ ଆମ୍ ପାପଡ଼ ଶୁଖେଇଥିଲି ମୁଇଁ, ଫାଇନାଲି ଇଟା ଶୁଖି ଗଲାନ। ଆର୍ ଘିଚାବାର୍ ଚେଷ୍ଟା କର୍ମା ଇଟାକେ, ଘିଚବା କି ନାଇଁ ଯେ। ବାକି ସେ ଆଚାର୍ ବାକି ସ୍ମେଲ୍ ଆସୁଛେ ଇଟାର୍ ବଲ ତ। ଆରେ ଦେଖ, ଚାହାର୍ ଚାବବାର୍ ହିମ୍ମତ ନାଇଁ ନା, ଫେର୍ ଚାବି ଦେଲେ ଫେର୍ ଦାନ୍ତ ଦୁଖବା ବୋଲେ ଚାହାର୍ ଚାବବାର୍ ହିମ୍ମତ ନାଇଁ ନା। ମୁଇଁ ଥରେ ବସ୍ ଦୁଇ ଚାରିଟା ଖାଇଛେଁ, ଖାଇଥିମି ବେଲେ। ଆର୍ ଚାହାର୍ଟା ଶୁଖା ହେଇଛେ, ତାର୍ ଦଦା ଆନି ଦେଇଛନ୍। ତ ଚାଲନ୍ ଫେର୍ ଆମ୍ ପାପଡ଼ ହିଟାମା। ଆପଣମାନେ ଭିଡ଼ିଓକେ ଗୁଟେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ବହୁତ ସାରା ମେଡିସିନ୍ କହିଛନ୍, ଦିଦି ଇଟା ଲଗାବ ଭଲ୍ ହେଇଯିବ, ହେଟା ଲଗାବ। ତ ଦାନ୍ତ କିନି ଉପରେ ପୁରା ଭାଗେ ଖାଇ ଦେଇଛେ ବୋଲିକରି ଡକ୍ଟର କହିଲେ। ଯେତେବେଲେ ଦେଖିଲେ ଏତ୍କି ଦାନ୍ତ କିଡ଼ା ଖାଇଦେଲା ନା, ଆରୁ ଇଟାକେ ଘିଚାଲେ ଯିବ ଚଲେ, ନାଇଁ ହେଲେ ନାଇଁ। ଆରୁ ଯଦି ଫେର୍ ଦାନ୍ତକେ ଦାନ୍ତ ଯଦି ଚାହୁଁଛ ବେଲେ, ସେନୁ ଟିକେ ପଇସା ଖର୍ଚ୍ଚା ହେସି ବୋଲିକରି କହିଲେ। ତ ପଇସା ତ ଖର୍ଚ୍ଚା ହେବା ଯଦି ଦାନ୍ତକେ ଦାନ୍ତ ଚାହେଲେ। ଆର୍ ଉପର ଦାନ୍ତ ଯଦି ଯିବା ବେଲେ କେନ୍ତା ମୁଇଁ ଖାଇମି? ଖାଇରେ ଲୋକ୍ କିନି। ତ ଦେଖ କେନ୍ତା ହଉଛି ଯେ, ଏ ମାସର ପଇସା ହେତି ଯିବା ନା ବାଗି ଲାଗୁଛେ। ଦାନ୍ତ ଦୁଖାତି। ଦେଖୁ, ସେଦିନ ଆସୁ ନରସିଂହନାଥ ଘାଏ ସେ କେନ୍ ଦିନ ଯୋଉଥିନୁ ଆମେ ମାଣିକେଶ୍ୱରୀ ଯାତ୍ରା ଦେଖି ଯେ। ଏଜ୍ ତକ୍ ନାଇଁ ପହଞ୍ଚିବାର୍ ତାହେଲେ। ଶିବରାତ୍ର ତ ଟିକେ ଅଛେ, ଅଧା ଅଧା ପହଞ୍ଚି ବି ଗନୁ। ନରସିଂହନାଥ ଯିବାର ପ୍ଲାନିଂ କରୁଛୁଁ, ବାକି ମନେ ଭାବଲେ କେଁ କରବ, ଆମର୍ ଦେବ୍ର ହାତେ କିଛି ତ ହୁଏ ନାଇଁ। ତ ଚାଲନ୍ ଫିର୍, କଲା କଲା ଦିଶଛି କିରେ। ହଁ, ଚିନ୍ତା ଦିଶଲେ କେଁ ହେବା ଯେ, ମତେ କେନେ କାହାର ମାଙ୍ଗି ଆସବେ। ତ ଚାଲନ୍ ଷ୍ଟାର୍ଟ କର୍ମା। ଭିଡ଼ିଓକେ ଲାଇକ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ ଆଉ କମେଣ୍ଟ କରିକେ ଜରୁର ଜଣାବେ। କମେଣ୍ଟ ବକ୍ସ ଏବେ ଫାଇନାଲି ଅନ୍ ହେଇଛେ, ମାନେ ଛୁଆମାନେ ଟିକେ କମ୍ ଆସିଲେ ଆକ୍ଚୁଆଲି ଅନ୍ ହେସି, ମତେ ଏନ୍ତା ଲାଗଲା ନା। ତ ଚାଲ। କଞ୍ଚା ଆମ୍ ପାପଡ଼ ଆପଣମାନେ ତ ଦେଖିଥିବେ ମୋର୍ ଭିଡ଼ିଓ, ଯେନ୍ ମାନେ ବି ନାଇଁ ଦେଖବାର୍ ସେ ଭିଡ଼ିଓ ଯାଇକରି ଦେଖିବେ, ଯେନ୍ତି ମୁଇଁ ବନେଇଥିନି ଆର୍ ପୁରା ପାତଲା ପାତଲା କରି ବନେଇଥିନି, ଯେନ୍ଟା ଶୁଖବାର୍ ଲାଗି ମତେ 2-3 ଦିନ ତ ଲାଗି ହି ଯାଇଛେ। ତ ଦେଖିପାରୁଥିବେ ପୁରା ଗୋଲ ଗୋଲ ସୁନ୍ଦର ସୁନ୍ଦର ହିଟିଛେ, ଖାଇବାରେ କେନ୍ତା ଲାଗ୍ବା ଯେ କେଜାନି। ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହନ୍। ତ ଇନ ଦେଖିପାରୁଥିବେ ଫେର୍ ଗୁଟେ ଆମ୍ ପାପଡ଼କେ ମୁଇଁ ହିଟଉଛେଁ, ଯେନ୍ଟା କି ଜରିରେ ଇଆଡ଼ୁ ସିଆଡ଼ୁ ସିଆଡ଼ୁ ହେଇକରି କେତେ ଝଞ୍ଝଟ୍ରେ ହିଟଉଛେଁ। ହାତେ ନା ମେହେନ୍ଦି ବି ଲଗେଇଛେଁ, ନେଇ ଧୁଇବାର୍ ତାଲି ମୁଇଁ ବଲ ତ। ତ ଫାଇନାଲି ପୁରା ଗୁଲା ଗୁଲା ହିଟିଗଲା। ଇଟା ଟିକେ ଲତ୍ କରୁଛେ ଆର୍ ଇଟା ତ ପୁରା କୋରଲୋ କରୁଛେ। ତ ଫେର୍ ଟିକେ ମୁଇଁ ଖରାରେ ଶୁଖେଇଦେମି, ତାଲ୍ ଟିକେ ଟେଷ୍ଟ କରି କରି ଦେଖମା କେନ୍ତା ଲାଗୁଛେ, କାରଣ ମୁଇଁ ଜୀବନରେ କେବେ ନାଇଁ ଖାଇବା। କେନ୍ତା ଲାଗୁଛେ ବୋଲି ଦେଖୁଛ। ତ ଠିକ୍ ଅଛେ, ଭଲ୍ ଲାଗୁଛେ, ଲେକିନ୍ ହେତେ ବି ଖାସ୍ ନାଇଁ ଲାଗ୍ବା, ଯେନ୍ଟା କି ଆମ୍ ପାପଡ଼ ଯେନ୍ତା ଲାଗ୍ସି ନାଇଁ କେଁ, ହେନ୍ତା ନାଇଁ ଲାଗ୍ବା, 19-20 ଲାଗୁଛେ। ଆରୁ ଯେତେ ହେଲେ ବି କଞ୍ଚା ଜିନିଷ୍ କଞ୍ଚା, ପାଚଲା ଜିନିଷ୍ ପାଚଲା, ଯେନ୍ଥି ଲାଗି ଯେନ୍ଟା କି ବନା ହେଇଛେ ସେଟା ହିଁ ଭଲ୍ ଲାଗ୍ବା, ହେ କି ନାଇଁ? ମୋର୍ ମାନେ ମାଷ୍ଟର ସେଫ୍ ବାଗି ଯେନ୍ତା ମାତ୍ରାରେ କଛେ କହ ନାଇଁ। ଯାହା କହ, ଯେନ୍ ଜିନିଷ୍ ଯେନ୍ଥି ଲାଗି ବନା ହେଇଛେ ସେଟା ହିଁ ଭଲ୍ ଲାଗ୍ସି। ଆର୍ କଞ୍ଚା ଆମ୍ର ପାପଡ଼ ଠିକ୍ ଠାକ୍ ଅଛେ, ଲେକିନ୍ ହେତେ ବି ଭଲ୍ ନାଇଁ ଲାଗ୍ବାର୍ ଯେ ୱାଓ ବାଲା। ମତେ ତ ହେତ୍କି ଟିକେ ଖାସ୍ ନାଇଁ ଲାଗି। ଆପଣମାନେ କେବେ ବନେଇଛନ୍ କେଁ କହେବେ ମୋର୍ ସାଙ୍ଗେ ତ। ମତେ ହେତେ ଠିକ୍ ଅଛେ, ଲେକିନ୍ ଏତେ ସ୍ୱାଦ୍ ନାଇଁ, ଯେନ୍ଟା କି ପାଚଲା ଆମ୍ ପାପଡ଼ରେ ଥିସି। ତାରପରେ ମୁଇଁ ମୋର୍ ଲମ୍ବା ଲମ୍ବା ବାଲ୍ରେ ଲଗେଇଥିଲି ମୁଇଁ ତେଲ୍ ଆରୁ ଯେନ୍ଟା କି ଆରୁ ଉଖେନ୍ ଦୁଇଟା ଲାଗି କାମ୍ ଦେସି, ହେଥିର୍ ଲାଗି। ତ ଇନ ମୋର୍ ବାଏଲ୍‌ରେ ଲବଡ଼, ବାଏଲ୍ ହେତ୍କିନା ଯେତେ ବଡ଼୍ ମୁଇଁ ଲବଡ଼ ଲଗାସି। ତାପରେ ବାଏଲ୍‌କେ ଆରାମସେ ଆରାମସେ କରି ସବୁଆଡ଼େ ତେଲ୍ ଲଗେଇ ପକାମି, ଆରୁ ସକାଲୁ ଲଗାମି, ଫିର୍ ଗାଧଲା ବେଲକେ ମୁଡ଼୍ ଛଡ଼େଇ ଦେମି ବଲେ। ତ ଇଟା ଉଖେନ୍ ଲାଗି ବି କାମ୍ ଦେସି, ଉବ୍ ଲାଗି ବି କାମ୍ ଦେସି। ଇଟା ଲଗାଲା ଦିନୁ ମୋର୍ ଉବ୍ ଟିକେ କମ୍ ହେଇଛେ, ଆର୍ ଉବ୍ କମ୍ ହେଲା ସାଙ୍ଗେ ସାଙ୍ଗେ ବାଏଲ୍ ଝଡ଼ବାଟା ବି ଟିକେ କମ୍ ହେଇଛେ। ଇଟା ଫିର୍ କାଏଁ ତେଲ୍ ବୋଲିକରି ପଚରାବେ, ଯେନ୍ ଖୁସବୁ ନାଇଁ କେଁ, ଖୁସବୁ ଅଏଲ୍ ବୋଲିକରି ଆପଣମାନେ ଫ୍ଲିପକାର୍ଟ କି ମିଶୋରେ ସର୍ଚ୍ଚ କରବେ, ଆସିଯିବା। ତାପରେ ଲଗେଇ ସାରନି, ଭଲସେ ଟିକେ ମସାଜ କରିଦେନି। ମସାଜ କରି ସାରଲା ପରେ ଏଟା ବାନ୍ଧିଦେଲି। ଗାଧି ତ ଯିବାର ଅଛେ ଆର୍ କେତେ ଷ୍ଟାଇଲ୍, ଓହୋ ହୋ। ଏକ୍ଚୁଆଲି ମୋର୍ ଥୁତନାଟା ଟିକେ ଦୁଖୁଛେ କିନି, ହେଥିର୍ ଲାଗି। ଆର୍ ମେହେନ୍ଦି ତ କହନି ନା, ହିଟବାର୍ ନାଇଁ। ଏଟା ହିଟାବ ବେଲେ ଯେନ୍ ଦରଜ୍ ଯେ କାଣା କହେମି। ତାପରେ ଅଂଶିକା ଇଟା ଆସିଗଲା, ପାଏନ୍ ପୁରି ଯାଇଥିଲା ଟାଙ୍କିତି, ଯା ମା ଟିକେ ଝପେଇ ଦେବୁ, ମୁଇଁ ଘରୁ ଆସିଛେଁ ବେନି। ତ ସେ ଆସ୍ଲା ଇଟା ଟାଙ୍କିର ପାଏନ୍‌କେ ଟବ୍‌ରେ ଝପାବାର୍ ଲାଗି। ଆର୍ ମୁଇଁ ବି ଇନ ଆସ୍ନି ବାକେଟ୍ ଧରିକରି। ଏବେକା ମୋର୍ ଚୁଆଁ ସାର୍‌ର କାମ୍ ଷ୍ଟାର୍ଟ ହେଇଯିବା। ସକାଲ୍ ପହେଲା କି ତ ଆମର୍ ନିଜର୍ କାମ୍ ସବୁବେଲେ ଆରମ୍ଭ ଜାନିଛନ୍, ଚୁଆଁ ସାଲ୍‌କେ ତ ପହେଲାର କାମ୍ ହେଟା ହେଇଥିସି ଚୁଆଁ ସାଲର୍ କାମ୍। ତ ଚୁଆଁ ନିକେ ଯିବ, ପାଏନ୍ ଛିନ୍‌ବ, ତାପରେ ଖୁରିନା ଧୁଇବ, ତାପରେ କପଡ଼ା ଛଡ଼ାବ, ନିଜେ ଗାଧବ, ଛୁଆ ଗୁଧାବ, ତାରପରେ ଯାଇକରି ଘରକେ ଆସ୍‌ବ କିନି କହ। ତ ଇନ କପଡ଼ା ଯେତେ ଥିଲା କିନି ବାଲ୍ଟିନ୍‌ରଟା, କାଲି ମୁଇଁ ଛଡ଼େଇ ନାଇଁ ପାରିଥିନି, ସନ୍ଧ୍ୟାରେ ଛଡ଼ାମି ବୋଲିଥିନି, ତ ଆମ୍‌କେ ଯିବାର ପଡ଼ଲା ହାତୀବନ୍ଧା। ତ ମୁଇଁ ଛଡ଼ାମି ଆର୍ ଯିମି ଫିର୍ ବି ବୋଲିଥିନି, ଲେକିନ୍ କାଲିର୍ କିନି ଖୁବ୍ ଲେଟ୍‌କେ ପାଏନ୍ ଦେଲା, ମାନେ ବାକି ଦିନ 4 ବଜେ ଦେସି, ତ କାଲି 5 ବଜେ ଦେଲା। ତ ହେଥିର୍ ଲାଗି ମୁଇଁ ନାଇଁ କରିପାରିଥିନି। ଆର୍ ଇନ ବୁତଲ୍ ମନ୍‌କେ ବି ଆନ୍‌ନି, ଟିକେ ଧୁଇ ଦେସି ବୁତଲ୍ ମନ୍‌କେ। ଆରୁ ସେ ଛୋଟ୍ ଛୋଟ୍ ବୁତଲ୍ ମନ୍‌କେ କିନି ମୁଇଁ ରଖିଦେନି ନା, ଏବେ ବଡ଼୍ ବଡ଼୍ ବୁତଲ୍‌ରେ ହିଁ ପାଏନ୍ ଭର୍‌ମି। ଛୋଟ୍ ବୁତଲ୍‌ରେ କେତେ ଭର୍‌ବ ପାଏନ୍ କିନି, ଅଥା ଲାଗିଯାଏସି ଛୋଟ୍ ଛୋଟ୍‌ଟାକେ ଦୁହୁରାବାର୍‌ତି ଆରୁ ରଖବାକେ ବି। ତ ହେଥିର୍ ଲାଗି କିନି ମୁଇଁ ବଡ଼୍ ବୁତଲ୍‌ରେ ଇଟା ମୁଇଁ ଧୁଇ ପକାଲି, ଆରୁ ତାପରେ ସେନ ପାଏନ୍ ଭରିଦେମି। ନଦୀର୍ ପାଏନ୍ ଆସୁଛେ ବେଲକେ ଟିକେ କାମ୍ ସହଜ୍ ହେଇଯାଏସି ଜାନିଛ। ତ ଏନ୍ତା ସବୁଦିନ୍ ନଦୀର୍ ପାଏନ୍ ଆସୁଥିଲେ କିନି କାମ୍ ସହଜ୍ ନା, ଯଦି ଦିନେ ନାଇଁ ଆସ୍‌ଲା ପାଏନ୍ ବଏଲେ କାଁ ହେଲା ପାଏନ୍ ନାଇଁ ଆସ୍‌ବା, ପାଏନ୍ କାଁ ହେଲା ନାଇଁ ଆସ୍‌ବା, ପାଏନ୍ କାଁ ହେଲା ନାଇଁ ଆସ୍‌ବା, ମାନେ ଏତ୍‌କି ମୁଡ଼୍ ଖରାପ୍ ଯେ କାଣା କହେବ। ଏଇ ପାଏନ୍ ଆସ୍‌ଲାକେ ଏତ୍‌କି ଆଦତ୍ ଖରାପ୍ ଆମର୍ ଯେ ଆଘ କିନି ଆମେ ସକାଲୁ ଉଠିକରି, 6:30 ବଜା ତକେ ଆମେ ଗାଧି କରି, ଘରର୍ ସବୁ କାମ୍ ସାରି କରି, ଛୁଆ ସକଲି କରି ଯାଇକରି ଆମେ ଗାଧି କରି ଫିରୁଁ। ଲେକିନ୍ ଏବେ କିନି ଆମେ 6:30 ବଜେ ସକାଲେ ଉଠୁଛୁଁ ବେଲେ କାଣା କହେମି, ମାନେ ଦେଖ, ଟାଇମିଂ ଚେଞ୍ଜ ହେଇଗଲା। ପାଏନ୍ ଆସ୍‌ଲେ ଯାଇକରି ଆମର୍ ଯାହା ବି ଗଧା ଗୁଡ଼ା କାମ୍ ହେବା, ତ ନିଶତ୍ ସେ ହିସାବରେ ଲାଗୁଛେ। ତ ଇନ ତାପରେ ଅଂଶିକା ଡ୍ରେସ୍ ଖୋଲୁଥିଲା ନା, ମୁଇଁ କହେଲି ଡ୍ରେସ୍ ନାଇଁ ଖୋଲତା ରେ ମା, ପଛେ ଗାଧମା, ପହେଲା ବୁତଲ୍ ମନ୍‌କେ ନେ ଆରୁ ଘରେ ଯା ଫ୍ରିଜରେ ରଖିଦେବୁ ବୋଲିକରି। ତ ଅଂଶିକା ବି ସେ ଡ୍ରେସ୍ ନାଇଁ ପିନ୍ଧବାର୍ ନା, ଆରୁ ସେ ସାଙ୍ଗେ ଖୁଣଖୁଣିଆ ସାଙ୍ଗେ ହିଁ ନଉଛେ। ତ ମୁଇଁ ସେ ନିକେ ନିକେ ଟିକେ ଠିଆ ହେଇ ଦଉଥିନି ବଲ ତ, ଯେନ୍ ଛୁଆମାନେ ଯଦି ଆସିଗଲେ କିନି କପିରାଇଟ୍ ଦେଇଦେସି ୟୁଟ୍ୟୁବ୍, ହେଥିର୍ ଲାଗି ମାନେ ଖୁଣଖୁଣିଆ ସାଙ୍ଗେ ଆସିଲେ ଛୁଆମାନେ ଚାଇଲ୍ଡ ସେଫ୍ଟି ଲାଗି ବୋଲିକରି ଏନ୍ତା ଦେଇଦେସି। ଆରୁ ବଡ଼ ଲୋକମାନେ ଖୁଣଖୁଣିଆ ଆସିଲେ କିନି କମେଣ୍ଟ ବକ୍ସ ଅଫ୍ କରିଦେସି ଜାନିଛ ତ। ତାପରେ ସବୁ କପଡ଼ା ତାକେ ଇନ ଜାଖିଦେଲି, ଜାଖି କରି ଅଂଶିକା ସିଆଡ଼େ ଦୁହୁରଉଛେ ଗୁଟେ ଗୁଟେ କରି ପାଏନ୍ ବୁତଲକେ। ସେ ଉଞ୍ଚି ହେଲେ ପାରୁଛେ ବୋଲୁଛ, 2 ଲିଟର ଆଉ ଗୋଟେ ବି ନାଇଁ ଉଞ୍ଚି ପାରୁଛେ। ବରୁ ପଛେ ଉଞ୍ଚି ପାରୁଥିଲା ଜାନିଛ। ଏ ମଗୁ ନାଇଁ ଉଞ୍ଚି ପାରବାର୍ ନା, ନାଇଁ ଉଞ୍ଚି ପାରବାର୍ ନା ବୋଲୁଥିଲା। ତୁଇ ନେବୁ ଏଖା, ତୋର୍ ହିଁ କାମ୍ ଏ ବଇନି। ତାପରେ ଆମେ ମା ଝି ଦୁଇଟା ଗାଧି ବୁଡ଼ି ପକାଲୁ। ଗାଧି ବୁଡ଼ି ସାରଲା ପରେ କପଡ଼ା ତ ନାଇଁ ଅଖଲାବାର୍ ତାଲି ବସ୍ ଜାଖି ଦେଇଛେଁ। ତାପରେ ଆସ୍‌ନି, ପାଉଡର କ୍ରିମ୍ ଟିକେ ଘଷି ପକାନି। ଖରା ଦିନେ ତ ମନ୍ ବି ନାଇଁ ଲାଗେ ଲଗାବାର୍ ଲାଗି, ଜାନୁଛନ୍, ଟିକେ ଗଲେ ତ ଫେର୍ ଘଦିବା ଏଖା, ଲେକିନ୍ ମତେ ଭିଡିଓ ବନାବାର୍ ଥିସି ବୋଲିକରି ମୁଇଁ ଟିକେ ମଖା ଘଷା କରି ପକାସି। ତ ବସ୍ ସେଟା ଥିଲା କଥା। ଆର୍ ଶାଢ଼ୀ ଗୁଟେ ପିନ୍ଧିଛେଁ ବେଲକେ ରିଲ୍ସ ବି ଗୁଟେ ଯୁଡ଼େ ଏନ୍ତା ବନେଇ ପକାମି ଭାବନି। ଆର୍ ମଖା ଘଷା କରନି, ଲେକିନ୍ ଝାଲ୍ ଯେନ୍ତା ଦେସି ଯେ କାହାକେ ଇଚ୍ଛା ଲାଗ୍ସି କେଁ କହନ୍? ଖରା ମାସେ ବିଲକୁଲ୍ ଇଚ୍ଛା ନାଇଁ ଲାଗେ ଟିକେ ବି, ମାନେ ମଖା ଘଷା କରତି ବାଗି ତ ବିଲକୁଲ୍ ନାଇଁ ଲାଗେ ଜାନିଛନ୍ ତ। ହେଥିର୍ ଲାଗି ବସ୍ କ୍ରିମ୍ ଟିକେ, ପାଉଡର ଟିକେ ହାଲକା ହାଲକା ଘଷି ହେଇ ଦେଇ କରିକିନି ଲିପଷ୍ଟିକ୍ ଲଗେଇ ଦିଅ, ଟିକା ଟିକି ଟିକେ ଲଗେଇ ଦିଅ। ଦେଖୁଛ ଦାଁତ୍ ଦୁଖୁଛେ ବୋଲିକରି କେନ୍ ବତେ ହସୁଛେଁ ଯେ ମୁଇଁ। ତ ତାପରେ ଇନ ନଡ଼ିଆ ଅଛେ, କିଛି କାମର ନାଇଁ, କିଏ ଖାଏବାର୍ ନାଇଁ ନା, ଖାଏବାର୍ ଲାଗି ଫ୍ରିଜରେ ବି କିଛି ଜିନିଷ୍ଟେ ବି ନାଇଁ ନା। ଆମର୍ ମିଡିଲ୍ କ୍ଲାସ୍ ଲୋକ୍ ମାନେ କେନ୍ତା ହେସି ଜାନିଛ? ଯଦି କିଛି ବି ଖାଏବାକେ ଭୋକ୍ ଲାଗ୍ବା ନିକେ ପହେଲା ଫ୍ରିଜକେ ଟାମଡ଼ିମୁ ଡବା, ଜାନିଥିସୁଁ ଯେ ସେନ ଭିତରେ କିଛି ନାଇଁ ଥିବା ଖାଏବାକେ ବୋଲିକରି ଫିର୍ ବି ଆମେ ଟାମଡ଼ିସୁଁ। ତ ଇନ ଆମ୍ ଫାଲେ ଥିଲା, ସେଟାକେ ବି ଟେଷ୍ଟ କରି, ସେଟା ବି ଆମିଲ୍ ଲାଗୁଥିଲା। ତାପରେ ଆସ୍‌ନି ମୁଇଁ ଚୁଆଁ, ଏଇ ସରି, ଦୁଆର୍‌କେ, ଆରୁ ଦୁଆରେ ଟିକେ ଭଲ୍ ଲାଗୁଛେ। ଏଇଛନ୍ ଟାଇମ୍ ହେତେ ନାଇଁ ହେବାର୍ ତାଲ୍ କିନି, ହେଥିର୍ ଲାଗି ଦୁଆରେ ଟିକେ ଭଲ୍ ଲାଗୁଛେ। ଆରୁ ଆମର୍ ନନୀ ଘରେ ବି ଏବେ ଆଡବେଷ୍ଟସ୍ ଚିଆଲା ଦିନୁକେ ସେ ଘରେ ବି ଦୁଆରେ ରାନ୍ଧୁଛନ୍। ତ ଏଇଟା ନଡ଼ିଆକେ ପହେଲା ମୁଇଁ ହିଟାନି କୁରି କରି ଶୁଖେଇଦେମି ବୋଲୁଛେଁ। କେନ୍ ତ ଖାଏବାର୍ ନାଇଁ ନା, ବରଫ ତ ବନେଇ ପାରବାର୍ ନାଇଁ, ଦାଁତ୍ ଦରଦର ମାଡ଼େ ବରଫ ଖାଇକରି ଫେର୍ ଖାଏ, ଆରୁ ଦାଁତ୍ ଦରଦକେ ନିମନ୍ତ୍ରଣ ଦେବାକେ ବିଲକୁଲ୍ ଇଚ୍ଛା ନାଇଁ ନା। ତ ହେଥିର୍ ଲାଗି, ତାପରେ ନଡ଼ିଆକେ ଇଟା ମୁଇଁ ହିଟେଇ ଦେଲି। ଫାଲେ ନଡ଼ିଆ କେଁ ଯେ ବେକାର୍ ଯିବା ବୋଲୁଛେଁ। ତାପରେ ଇଟାକେ କୁରମି, ଆରୁ ରେତି କୁରି କରି ଯଦି ରଖିଦେଇଥିମି ବେଲେ ନିକେ, କାଁ କାଣା ବନାଲେ ବି ୟୁଜ୍ କରିହେବା କହ, ନାଇଁ ବେକାର୍ ବେକାର୍ କାଏଁ ଯେ ଫିକିଦେମି। ତ ଇନ ଦେଖିପାରୁଥିବେ କେତେଟେ ଇଟା କରିଦେଇଛେଁ, ଆର୍ ଇଟାକେ ନେସି ଶୁଖେଇଦେମି ଛାଏନ୍ ଉପରେ, ମାନେ ଆଜବେଷ୍ଟର ଉପରେ। ସବୁ ଜିନିଷ୍ ଆମର ଆଜବେଷ୍ଟରରେ ଶୁଖା ହେଇଛେ, ଆମ୍ ବି ଶୁଖା ହେଇଛେ, ଇଟା ଆମ୍ ପାପଡ଼। ଟିକେ ଭଲସେ ଛନଛନା ତେଲ୍ ଶୁଖିଯିବ, ଆର୍ ତାପରେ ଯାଇକରି ରଖମି। ତ ଖାଇବାରେ ତ ପୁରା ଏକ୍ସପର୍ଟ, ଆର୍ କହ ନାଇଁ ନା। ତ କପଡ଼ା ତ ଏବେ ତକ୍ ବି ନାଇଁ ଅଖଲାବାର୍ ତାଲି, ଇଆଡ଼େ ଚାଉଲ୍ ଟିକେ ବସେଇଦେସି, ଭାତ୍ ହଉଥିବା ସେ ସାଙ୍ଗେ ସାଙ୍ଗେ କିନି ମୁଇଁ ବି କପଡ଼ା ଅଖଲେ ପକାମି, ଭାତ୍ ବି ହଉଥିବା, କପଡ଼ା ବି ଅଖଲେ ପକାମି, ଦୁଇଟା କାମ୍ ହେଇଯିବା, ହେ କିନି? ତ ଗୁଟେ ସାରଲା ପରେ ଗୁଟେ କରମି, ହେନ୍ତା ତ ନାଇଁ ହେଇପାରେ ନା। ସେ ଆଡ଼କେ ମୋର୍ ଭୂତନୁ କେଁ କରି ଯାଇଛେ ରେ, ହେଟା ଡ୍ରେସ୍ ଗୁଟେ ବି ପିନ୍ଧବାର୍ ନାଇଁ, ଆରୁ ଫୁଲ୍ ତୁଲି ଯାଇଛେ ରେ। ମୁଇଁ ତାକେ ଡରୁଥିନି, ଏଟା ସାପ୍ ଗମ୍ ଥିସି ରେ ମା, ଯା ନାଇଁ, ଭାଗିଆ ଭାଗିଆ ବୋଲି। ସେ ଫୁଲ୍ ତୁଲବାକେ ଆଘ, ଲେକିନ୍ ସେ ଫୁଲ୍ ଖୁଚି ତ ହେଇପାରେ ନାଇଁ, କେନ୍ ଗୁଥି ଦେବା ଯେ ଖୁଚି ହେବା? ମୁଇଁ ଗୁଥି ଦେଲେ ତ ଖୁଚି ହେବା, ବାକି ମନ୍ ତାର ପୁରା ମାନେ ପ୍ରଜାପତି ଇଆଡ଼େ ସିଆଡ଼େ, ସିଆଡ଼େ ସିଆଡ଼େ ଉଡ଼ୁଥିସି। ତ ବସ୍ ସେଟା ଥିଲା କଥା, କଥା ତ ମାନବାର୍ ନାଇଁ ମୋର୍। ସେ କିନି ସକାଲୁ ଥରେ ଗାଧସି ଆର୍ ସେଣ୍ଟର୍ ଯାଏସି, ଅଙ୍ଗନବାଡ଼ି ସେଣ୍ଟର୍। ଅଙ୍ଗନବାଡ଼ି ସେଣ୍ଟର୍ ନୁ ଆସ୍ଲେ ଫେର୍ ଥରେ ଗାଧସି। ତାର୍ ତ ଦିନ୍କେ ଚାର୍ ପାଞ୍ଚ ଥର ଗଧୁଆ ହେଇ ଏଖା ଯାଏସି ଜାନିଛ। ଆରୁ ମୋର୍ ସାବୁନ୍ର ତ ହାଲତ୍ ଖରାପ୍, ମାନେ 36 ଥର ସେ ଗାଧବା ଆର୍ 36 ଥର ମୋର୍ ସାବୁନ୍କେ ଲଗାବା। ଗୁଟେ ସାବୁନ୍ କିନି 8 ଦିନ୍ ଯିବାର୍ ଥିଲେ 3 ଦିନ୍ରେ ପୁରା ସିରସିରା ଜାନିଛ, ପୁରା ହେନ୍ତା ବତରା ଲଗାସି। ତାପରେ କପଡ଼ାକେ କାଚିଦେନି, ଭାତ୍କେ ନେନି ବସେଇଦେନି, ଆରୁ ତାପରେ କପଡ଼ାକେ କାଚିଦେନି। ଏବେକା ଅଖଲେ ଦେସି ମୁଇଁ ବଲ ତ। ଆରୁ ଝଟପଟ୍ ସେ ଅଖଲେ ଉଖଲା ଦେସି, ଶୁଖେଇଦେମି, 12 ବଜେ ତକ୍ ଶୁଖିଯିବା। ଖରା ଦିନେ କିନି ଜଲ୍ଦି ଜଲ୍ଦି କପଡ଼ାଟା ଶୁଖି ଯାଏସି, ଆର୍ ଜଲ୍ଦି ନାଇଁ ଘିଚବ ବେଲେ କିନି ପୁରା ମସର୍ ହେଇଯାଏସି, ତ ହେଥିର୍ ଲାଗି ଜଲ୍ଦି କରବାର୍କେ ପଡ଼୍ସି ଜାନିଛ। ତ ହେଥିର୍ ଲାଗି ଏଖା ମୁଇଁ ଇନି 8 ବଜେ ବେଲେ ଅଖଲେ ଦେସି, ଆର୍ ଭାତ୍ ତୁନ୍ ବି ଜଲ୍ଦି ରାନ୍ଧି ଦେସି ଆଏଜ୍ କାଏଲ୍। ଜଲ୍ଦି ରାନ୍ଧବ ବେଲେ କିନି ଟିକେ ଥଣ୍ଡା ହେଇଥିବା, ଗରମ୍ ଗରମ୍ ତ ଖାଇ ନାଇଁ ହୁଏ। ଆର୍ ଗରମ୍ ଗରମ୍ ଖାଇଦେବ ଭାତ୍ ପଖାଲ୍ ଯଦି ଦୁରା ବେଲେ କିନି ପୁରା ନିଥରି ଆସୁଥିବା, ଥପ୍ ଥପ୍ ଥିପୁଥିବା ଜାନିଛନ୍ ତ, କେତେ ବତରେ ଏଟା ଲାଗ୍ସି ଯେ କହ। ଖରା ଦିନ୍ ଗୁଟେ କିନି ମତେ ବିଲକୁଲ୍ ଭଲ୍ ନାଇଁ ଲାଗେ। ଇ ବର୍ଷ ତ ଖରା ମାସ୍ ପୁରା ରେକର୍ଡ କରିଛେ, ବାକି ବର୍ଷରୁ କିନି ବର୍ଷ ବହୁତ୍ ଖରା ଲାଗୁଛେ ମତେ। ଲେକିନ୍ ରାତି ଦୁଆରେ ଶୁଛୁଁ, ଝୋ ପବନ୍ ନାଇଁ ଦେବାର୍ ବୋଲି କରି ନାଇଁ ଭଲ୍ ଲାଗୁଛେ ନା ଦିନ୍ ବେଲିଆ ଯାହା ବି ଲାଗୁ ବଲ ତ। ବାକି ଆପଣମାନେ ବି ନିଜେ ଭାବନ୍, ବାକି ବର୍ଷ କିନି 4 ଦିନ୍ କି 8 ଦିନ୍ କି 5 ଦିନ୍, 7 ଦିନ୍ ଏନ୍ତା ଖରା ଲାଗେ, ଆରୁ ଖରା ବହୁତ୍ କରୁଛେ ଏନ୍ତା ଲାଗେ। ଲେକିନ୍ ଇ ଥର କିନି ଇ ବର୍ଷ ଗୁଟେ ଏନ୍ତା ଯେ ପୁରା ମାନେ ସକାଲର୍ 8ରୁ ଏଖା ଖରା ଚିଉଁଛେ ଯେ ସନ୍ଧ୍ୟା 4 ବଜେ ତକ୍। ଇ ବର୍ଷ ହିଁ ବହୁତ୍ ଖରା ଏନ୍ତା ଲାଗୁଛେ। ସେ 3 ଦିନ୍ ଦେଖ ଛୁଟି ହେଇଥିଲା, ବହୁତ୍ ଖରା, ମାନେ ହେଇ ମାତ୍ରାରେ ହିଁ ଖରା ହଉଛେ ଏଖା। ଲେକିନ୍ ହେଟା ବହୁତ୍ ଖରା, ବହୁତ୍ ଖରା। ଆର୍ ଡେଲି ଡେଲି ତ ମେସେଜ୍ ଆସୁଛେ, ଆପଣମାନଙ୍କର୍ ଥି ଆସୁଛେ କି ନାଇଁ ଯେ ଆଜ୍ ବହୁତ୍ ଖରା ହେଇଛେ ବୋଲିକରି, ମାନେ ଡିଗ୍ରୀ ଏତେ ଡିଗ୍ରୀ ସେତେ ଡିଗ୍ରୀ ଆଜ୍ ଖରା ବଢ଼ିଛେ କି କମିଛେ ଏନ୍ତା ବୋଲିକିନି। କପଡ଼ା ଇଆଡ଼େ ପଖାଲ୍ ବି ହେଇଯାଇଥିଲା ନା, ଆରୁ ସିଆଡ଼େ ଅଣ୍ଡା ସିଝାବାର୍ ଲାଗି ପାଏନ୍ ଟିକେ ଗରମ୍ କରିଦେଇଥିନି, ଆୟୁକେ ଅଣ୍ଡା ଗିନେ କରେଇଥିନି କିନି ହେଥିର୍ ଲାଗି। ତ ଯେତେ ଟାଇମ୍ ଭିତରେ ମୋର୍ କାମ୍ ନାଇଁ ହେବା କିନି ସେତେ ଭିତରେ ଅଣ୍ଡା ସିଝୁଥିବ। ଆରୁ ମୁଇଁ କିଛି ବି ନାଇଁ ବନାବାର୍ ତାଲି ନାସ୍ତା, ଇଟା 9:30 ନାଇଁ ହେବାର୍ ତାଲି ବଲ ତ 9 ଏନ୍ତା ହେଇଥିଲା। ଦେଖ ଅଂଶିକା ସକାଲୁ ଯାଉଛେ ଆରୁ ଅଙ୍ଗନବାଡ଼ି ସେଣ୍ଟରରେ ଖାଇକରି ଆସୁଛେ, ଆରୁ ଆୟୁ ବି କିନି ଟିଉସନ୍ ଯାଏସି, ଟିଉସନ୍ରୁ ଆସ୍ଲା ପରେ ଗାଧେଇ ଯାଏସି, 9:30 ବଜେ ଆଏସି। ତ କାହାର୍ ଲାଗି ନାସ୍ତା ବନାବ କହ? ମୁଇଁ ଗୁଟେ ଲୋକ୍କେ ମତେ ଭଲ୍ ନାଇଁ ଲାଗେ। ହେଥିର୍ ଲାଗି ମୁଇଁ ସବୁ କାମ୍ ସାରି ଦେଇଥିସି। ଇଆଡ଼େ ରନ୍ଧା ମୋର୍ ସରିଗଲା ନା ବେଲେ ଚଲେ, ଭାଗି ସରିଗଲା ନା ଏଖା କହ କିନି। ତ ଏବେ ଯାଇକରି ଇଟା ଟିକେ ମ୍ୟାଗି ବନାମି, ମାନେ ଇପି ବନାମି। ମ୍ୟାଗି ତ ମତେ ଭଲ୍ ନାଇଁ ଲାଗେ ଖାଏବାକେ, ଇପି ମତେ ଭଲ୍ ଲାଗ୍ସି, ହେଥିର୍ ଲାଗି ଇଟା ଇପି ବନାମି। ତ ଇନ ଇଟା ନୁନ୍ ଟିକେ ଦେନି ଆର୍ ଅଣ୍ଡାକେ ଟିକେ ଭୁର୍ଜି ବାଗି ବନେଇଦେସି। କାହିଁ କାହିଁ ରଖ୍ସି ରେ ଜିନିଷ୍ ପତର୍ ମତେ ମିଲେ ନାଇଁ ବୋଲଛେ। ସାମ୍ନାରେ ଥିଲେ ବି କିନି ମୁଇଁ କାଣି ବାଗି ଇଟା କିନି, ହେଥିର୍ ଲାଗି କିନି ମତେ ସବୁବେଲେ ଦୀପ କିନି କାଣି ନି ହେତ ବୋଲବେ। ତ ସତ୍କେ ସତ୍ ମୁଇଁ କାଣିଟା ତ ଏଥି ମଜାକ୍ କାଣା ଏ ଯେ କହେମି କହ। ତ ତାପରେ ଇନ ମସଲା ପାଉଡର୍ ଟିକେ ବି ଦେଇଦେନି ଆରୁ ଅଣ୍ଡା ଟିକେ ଦେଇଦେନି। ଆର୍ ଅଣ୍ଡାକେ ଭୁର୍ଜି କରିଦେନି। ଭୁର୍ଜି ହେଲା ପରେ କିନି ଇନ ମ୍ୟାଗି ବନାମି ବଲ ତ, ମାନେ ଯେନ୍ ଇପି ବନାମି, ମ୍ୟାଗି ମ୍ୟାଗି ସୋର୍ ଆସୁଥିସି ମତେ ସବୁବେଲିଆ। ତ ତାପରେ ଇଟା କାଢ଼ିଦେନି ଭୁର୍ଜିକେ। ତ ଛୁଆମାନେ ନାଇଁ ଥିବେ ବେଲେ ଏଖଲା ବି ଖାଏବାକେ ଇଚ୍ଛା ନାଇଁ ଲାଗେ, ଯାହା ବି ଖାଏବାକେ ବି ହଉ ଇଚ୍ଛା ନାଇଁ ଲାଗେ। ତ ମୋର୍ ଦୁଇଟା ଛୁଆ ତ ସକାଲୁ ସକାଲୁ ଥନ୍ ନେ ନା, ଆରୁ ଆୟୁ କିନି 6:30 ବଜେ ଯାଏସି ଟିଉସନ୍ କିନି, ତାପରେ ସେନୁ ଫିର୍ସି 8 ବଜେ, 8 ବଜେ ଗାଧି ଯାଏସି, ସର୍କେ ଯିକିନି 9 ବଜେ ଆଏସି। ତ ମୁଇଁ ମନା କରସି ବଲ ତ ସର୍କେ ଗାଧି ନାଇଁ ଯିବୁ ବୋଲିକରି, ମତେ ଟିକେ ଡର୍ ଲାଗ୍ସି ଜାନିଛ ତ, ଯାହାର ଗୁଟେ ପିଲା ଥିଲେ ତାକେ କେତେ ଡର୍ ଲାଗ୍ସି ଯେ, ତ କେତେବେଲେ କେନ୍ଟା ହେସି କେନ୍ ଜାନିଛି କେ କହ, ସର୍ରେ ପୁରା କେତେନି କେତେ ପାଏନ୍ ଥିସି। ତ ଆଗେ ଆମେ ବି ଗାଧି ଯାଉଁ, ଏବେ ନାଇଁ ଗାଧି ଯିବାର୍ ନା, ଆଗେ ତ ଆମେ ହେନ ହେଇ ଜିଉଁଥିନୁ ଆର୍ ମରୁଥିନୁ, ଲେକିନ୍ ଏବେ ମତେ ଖିକ୍ ଲାଗ୍ସି, ସେ ଯେନ୍ କାଦୋ ଥିସି କିନି ହେଥିର୍ ଲାଗି ମତେ ଖିକ୍ ଲାଗ୍ସି, ହେଥିର୍ ଲାଗି ଆମେ ନାଇଁ ଯାଉଁ। ତ ସେ ଛୁଆମାନଙ୍କର ସାଙ୍ଗେ ମିଶିକରି ଗାଧି ଯାଏସି, ମନା କଲେ ବି ନାଇଁ ମାନେ। ଆରୁ ଯେନ୍ ଦିନ ରଡ଼ବ ସେଦିନ ଘରେ ଆଏସି, ତ କେତେ ସବୁଦିନ କଲ୍ କଲ୍ ହେମି ବଲସି। ଆର୍ ସେ ଯାଏସି, ଗାଧି ଯାଇକିନି 9 ବଜେ ଆଏସି, ହେଥିର୍ ଲାଗି କିନି ଆମର୍ ନାସ୍ତା ପତର୍ ଟିକେ ଲେଟ୍ ହେସି। ଖରା ଦିନେ ହେଲେ ବି ଆମର୍ ଘରେ ଲେଟ୍ ନା, କାରଣ ହେନ୍ତା ଟାଇମିଂରେ ଆମର୍ ଚଲସୁଁ କିନି। ତ ସକାଲ 6:30 ବଜାରୁ ହେଲେ କିଏ ଚାହା ପିଇସି କହ? ଆର୍ ସେଥିର୍ ଲାଗି ଫେର୍ ଜଲ୍ଦି ଉଠବାକେ ପଡ଼ବା। ଚାହା ପିଇମି ଟିକେ ବୋଲିକରି ହେଲେ କେତେ ଜଲ୍ଦି ଉଠୁଥିବ କହ କିନି? ତ ଇନ ମ୍ୟାଗି ଦେଇଦେନି ପାଏନ୍ ଡବକିଲା ପରେ, ଆର୍ ଡବକିବା ଲାଗି ଛାଡ଼ିଦେମା। ହେଲା ପରେ ଇନ କିନି ଯେନ୍ ଅଣ୍ଡା ଭୁର୍ଜି ବନେଇଥିନି ହେଟାକେ ଦେମି। ଆର୍ ପହେଲା କିନି ମୁଇଁ ଯେତେବେଲେ ବନେଇଥିନି, ବନେଇ ନି ଜାନିଥି ଅଣ୍ଡାରେ କେନ୍ତା ବନାସନ୍ ବୋଲିକରି ସିଝେଇ କରି ପାଏନ୍ରେ ପକେଇଦେନି। ପୁରା ବିଷର୍ ମାରଲା ଯେ କାଣା କହେବ ଯେ ବିଲକୁଲ୍ ଭଲ୍ ନାଇଁ ଲାଗଲା। ଏବେ ବନେଇ ଜାନସି ବେଲକେ ଅଣ୍ଡାକେ ପହେଲା ଭାଜି ଦେସି ବୋଲିକରି ହେନ୍ତା କିଛି ନାଇଁ ହୁଏ। ତାପରେ ଅଣ୍ଡାକେ ମୁଇଁ ସିଝବାର୍ ଲାଗି ଛାଡ଼ିଦେନି ସିଆଡ଼େ। ଆରୁ ଚାଲୁନ୍ ଫେର୍ ମ୍ୟାଗି ଖାଇ ପକାମା ସମସ୍ତେ ମିଶିକରି, ଆମେ ଆୟୁ, ଅଂଶିକା ଆର୍ ମୁଇଁ ବୋଲ ତ ଆପଣମାନେ କେନ୍ ଆସିପାରବେ ହେଲେ। ତାପରେ ଅଣ୍ଡା ସିଝୁଥିବା, ତାପରେ ରାନ୍ଧମା। ତ ଏନ ମ୍ୟାଗି ଖାଇ ସାରଲା ପରେ କିନି ଏବେ ଇନ ତେଲ୍ ଗରମ୍ କରିନି, ଅଣ୍ଡାକେ ହିଟେଇ ଦେଇଥିନି ନା, ହଲ୍ଦି ପାଉଡର୍ ଟିକେ ଦେଇଦେନି ଆର୍ ଅଣ୍ଡାକେ ଭାଜି ଦେମି। ଆରୁ ଗୁଟେ ଅଣ୍ଡା ମୁଇଁ ସିଝାଲାଟା ଖାଇ ଦେଇଥିନି, କଲେ କଲେ କରି ନାଇଁ କହେବେ ନା। ତାପରେ ମତେ କାଁ ଯେ ସିଝାଲା ଅଣ୍ଡା ଭଲ୍ ଲାଗ୍ସି ବୋଲ ତ, ହେଥିର୍ ଲାଗି ମୁଇଁ ଗୁଟେ ଅଧେ ଖାଇଦେସି। ତ ବସ୍, ସେଟା ଥିଲା କଥା। ଆରୁ ଇନ ତାପରେ ମସଲା ବାଟି ଦେଇଥିନି ନା, ମସଲା ବାଟି କରି, ତେଲ୍ ଗରମ୍ ହେଲା ପରେ ଅଣ୍ଡା ଭାଜିଦେନି। ଅଣ୍ଡା ଭାଜି ହେଲା ପରେ ଇନ ମସଲାକେ ଭାଜିଦେମି ଆରୁ ପାତଲଘଣ୍ଟା ଦେଇଦେମି। ତ ବସ୍, କାଁ ହେଲା ଯେ ମତେ ଟିକେ ଲେମ୍ବୁ ପାଏନ୍ ପିଇବାକେ ଇଚ୍ଛା ଲାଗୁଛେ, ତ ମୁଇଁ କିନି ଲେମ୍ବୁ ପାଏନ୍ ଟିକେ ବି ବନାମି। ଇନ ମସଲା ବି ଭାଜି ହଉଛେ, ତ ଲେମ୍ବୁ ପାଏନ୍ ଟିକେ ବନାମି। ଇନ ପାଏନ୍ ଟିକେ ଆନିଥିନି, ଆରୁ ଏକ୍ଚୁଆଲି ବହୁତ ଟିକେ ବନାମି, କାରଣ ମୁଇଁ ବି ପିଇମି, ଆୟୁ ବି ପିଇବା, ହେଥିର୍ ଲାଗି। ତ ଟିକେ ନାକ ଚିନି ଦେମି ବୋଲ ତ, ଖୁବ୍ ଚିନି ନାଇଁ ଦିଆଁ, କାରଣ ଜାନିଛ ଦାନ୍ତ ଦୁଖାତି କେନ୍ତା ହଉଛେ ମୁଇଁ ଯେ। ଆରୁ ପଏସା ତ କାଲି ସାରି କରି ଆସିଛେଁ, ଫିର୍ ବି ମତେ କିନି ଦରଦ୍ ହେତ୍କି କମବାର୍ ନାଇଁ। ମାନେ ଟୋଟାଲି ନାଇଁ ଦରଦ୍ ହେବାର୍ କି ମୁଇଁ ଭଲ୍ ହେନି ନା ଏନ୍ତା ବାଗି ନାଇଁ, ମୁର୍ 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 ଏଜ୍ ବି ଦୁଖୁଛେ। ତ ଇନ ନୁନ୍ ଦେଇଦେନି, ତାପରେ ଇଟା ପାତଲଘଣ୍ଟା ଦେଇକରି ସିଝବାର୍ ଲାଗି ଛାଡ଼ିଦେମା। ଆର୍ ଚାଲନ୍ ଫିର୍ ଲେମ୍ବୁ ପାଏନ୍ ଟିକେ ବନେଇ କରି ପିଇ ପକାମୁ। ମୁଇଁ କିନି ଏକ୍ଚୁଆଲି ଚାହା ନାଇଁ ପିଇବାର୍ ନା, ଟୋଟାଲି ଚାହା ନାଇଁ ପିଇବାର୍ ନା, ଜାନିଛନ୍ ନି। ଚାହା ଖରା ଦିନେ ଚାହା ହେଲେ ଭଲ୍ ଲାଗ୍ସି କେଁ କହ? ଅଂଶିକା କହେଲେ ବି କିନି ଅଂଶିକାକେ ବି ନାଇଁ ବନେଇ ଦେବାର୍ ନା। ସେ ତ ଆମର୍ ଘରେ ପିଉଛେ, ତାର୍ ବଡ଼ମା ଘରେ ପିଉଛେ, ତାର୍ ଆଇ ଘରେ ପିଉଛେ, ହେନ୍ତା ହଉଛେ। ତ ହେଥିର୍ ଲାଗି ମୁଇଁ ହେଟା ଲାଗି ବି ନାଇଁ ବନେଇ ଦେବାର୍ ନା। ଅତି ମାନେ ଚାହା ପିଇଲେ ହେଲେ ଖରା ଦିନେ ଭଲ୍ କେଁ କହ? ଚାହା ବି ତ ଗରମ୍ ଗରମ୍ ପିଇବ, ଫିର୍ ଗରମ୍ ହେଇଯିବା। ତ ଇନ କିନି ଲେମ୍ବୁ ପାଏନ୍ ଟିକେ ଅଧିକା ବନାମି। ଇଟା ଟିକେ ଇ ଲଗେ କମ୍ ପାଏନ୍ ଥିଲା କିନି, ହେଥିର୍ ଲାଗି କମ୍ ପାଏନ୍ ଦେଇଛେଁ। ଇଟା ଟିକେ ଗରମ୍ ପାଏନ୍ ଏ, ଫ୍ରିଜର ପାଏନ୍ ଟିକେ ଥଣ୍ଡାଟା ଦେମି। ଆରୁ ଇଟା ଆୟୁକେ ନି ଦେସି, ସେ ଗୁଲୁଥିବା, ପରେ ଯାଇକରି ମୁଇଁ ପିଇମି ତୁନ୍ ରାନ୍ଧି ସାରଲେ। ତ ଇନ ଦେଖିପାରୁଥିବେ ପାତଲଘଣ୍ଟାଟା ବିଲି ଗଲାନା, ସିଆଡ଼େ ଆୟୁ ଗୁଲୁଛେ, ଚିନି ବିଲୁଛେ ବୋଲ ତ। ତ ଅଣ୍ଡା ଦେଇଦେନି, ଅଣ୍ଡା ଦେଇ ସାରଲା ପରେ ଇନ ଦେମି ପାଏନ୍, ଆର୍ ପାଏନ୍ ଦେଇକରି ଇଟାକେ ଢାକିକରି ଛାଡ଼ିଦେମି, ମାନେ ପାଏନ୍ ଅଟବାର୍ ତକ୍। ସୋ ଫ୍ରେଣ୍ଡସ୍, ସାୟଦ୍ ହି ମୋର୍ ଭିଡ଼ିଓ କିଛି ଦିନ ଆସ୍ବା, ସାୟଦ୍ ହି ମୋର୍ ଇଟା ଲାଷ୍ଟ ଭିଡ଼ିଓ ହେଇପାରେ, ମାନେ ଆଗକେ ଭିଡ଼ିଓ କରମି ହେନ୍ତା ନାଇଁ ସେ ଟୋଟାଲି ବନ୍ଦ କରିଦେମି। କାଣା ହେଇଛି ମୁଇଁ ଆପଣମାନଙ୍କୁ ଦେଖଉଛେ, ମାନେ ଦେଖଉଛେ ମୁଇଁ। ମୋର୍ ଯେନ୍ ଟ୍ରାଇପୋଡ୍ ଅଛି କିନି, ମାନେ ପୁରା ପୁର୍ଜା ପୁର୍ଜା ହି ଅଲଗ୍ ହେଇସାରିଛେ। ଇଟା ଗୁଟେ ଗୋଡ଼ ହିଟି ସାରିଛେ ଅଲରେଡ଼ି, ମାନେ ଦେଖ ଡିଫରେଣ୍ଟ, ମାନେ ଅଲଗ୍ ହେଇଗଲା ନା। ତାପରେ ଇଟା ବି ଭାଙ୍ଗି ସାରିଛେ, ବାକି ଫେର୍ ବି କାମ୍ ଚଲୁଥିଲା, ମାନେ ଇଟା ସପୋର୍ଟର ନାଇଁ ନା, ଟିକେ ଟେଢ଼ା ହେଲା ମାନେ ଘେଡ଼େଙ୍ଗ କରି ପଡ଼ି ଯାଉଥିଲା। ଇଟା ଗୁଟେ ସପୋର୍ଟିଂ ଦେଇଛେଁ, କେତେ ଜାଗାରୁ ଖାଲି ହେଇଛେ ଦେଖ, ମାନେ ଇଟା ବି ଦେଇ ସାରଲା ନା, ଫିର୍ ବି କିନି ମୁଇଁ କାମ୍ ଚଲଉଥିଲି, ଏତେ ବଡ଼ ମହାନ କଞ୍ଜୁସ୍ ବୋଲିକରି। ଆର୍ ଇଟା ଇ ଗୋଡ଼ ଦେଖ, ଛଡ଼ଟେ ଲଗେଇ କରି ଏତେ ଯୁଗାଡ଼ ମାରିଥିନି, ଛଡ଼ଟେ ଲଗେଇ କରି ସେନ ଫିର୍ ଡାଙ୍ଗ ଡୁଙ୍ଗି କେତେଟା କୁଚକି କରି ଇଟା ବି କାମ୍ ଚଲଉଥିନି। ଇଟା ପହେଲା ଗଲା, ତାରପରେ ଇ ଗୋଡ଼ ଭାଙ୍ଗଲା, ତାରପରେ ଇଟା ଭାଙ୍ଗଲା, ସବୁ ଭାଙ୍ଗିଥିତା ଚଲବା, ସବୁ ଚଲେଇଦେମି, ଲାଷ୍ଟ ଯାଇକରି ମୁଡ଼୍ ବି ଭାଙ୍ଗିଗଲା। ମାନେ ଇଟାର ମୁଡ଼୍ ହି ସବୁଥି ମେନ୍ ଜିନିଷ୍ ଏ। ଇଠାନୁ ଯେନ୍ ଲୋକ ଭାଙ୍ଗିଥିତା ମୁଇଁ ଚଲେଇଥିତି, ଲେକିନ୍ ଇଟା ଯେନ୍ଠାନେ ଭାଙ୍ଗିଛେ, ଇଥିର୍ ଲାଗି ସାୟଦ୍ ମୋର୍ ଭିଡ଼ିଓ ନାଇଁ ଆସେ କିଛି ଦିନ। କାରଣ ଏମସିଲ୍ରେ ଜୁଟାଲେ ହେବା ହେଲେ ତ ଠିକ୍ କଥା ଏ, ଯଦି ନାଇଁ ହେବା ବେଲେ ଫିର୍ ନୂଆଟା ମଗାବାକେ ପଡ଼ବା। ସେଥିର୍ ଲାଗି ମତେ 8-15 ଦିନ ତ ଲାଗି ଏଖା ଯିବା। ତ ସାୟଦ୍ 15 ଦିନ ଭିତରେ ସମସ୍ତେ ମତେ ପାସରି ବି ଯିବେ, କହି ନାଇଁ ହୁଏ। ବାକି ହେବା ଯଦି ମୁଇଁ ଚେଷ୍ଟା କରମି ସର୍ଟସ୍ ଭିଡ଼ିଓ ଆପଣମାନଙ୍କର ସାଙ୍ଗେ, ସର୍ଟସ୍ ଭ୍ଲଗ୍ ଭିଡ଼ିଓ ମୁଇଁ ସେୟାର କରବା ଲାଗି, କାରଣ ବିନା ଟ୍ରାଇପଡ଼୍ରେ କିଛି ବି ଭିଡ଼ିଓ ବନେଇ ନାଇଁ ହୁଏ, ଜାନୁଛନ୍। ମିନି ଟ୍ରାଇପଡ଼୍ରେ ହେବା ତ ହେବା, ନାଇଁ ହେବା ତ ଗଲା। ତ ଇ ସବୁ କାରଣ ଲାଗି, ଇଟା ମତେ ପଡ଼ିଥିଲା 1700 କେତେ ଗୁଟେ, ପାଖାପାଖି 1800 ପଡ଼ିଥିଲା। ତ ଏବେ ମୋର୍ ପାଖେ ପଇସା ଅଛି, ମୁଇଁ ମଙ୍ଗେଇ ପକାମି, ଲେକିନ୍ ଟାଇମ୍ ନାଇଁ ନା, ଯେନ୍ତେ ଲାଗି କି ମତେ କିଛି ଦିନ ୱେଟ୍ କରବାର୍ ପଡ଼ବା। ତ ଏମସିଲ୍ ଲଗେଇ ଟ୍ରାଏ କରମି, ଯଦି ନା ହେବା ବେଲେ ମୋର୍ ଭିଡ଼ିଓ କିଛି ଦିନ ନା ଆସେ। ଆର୍ ଆପଣମାନେ ତ ଦେଖିଲେ ମୋର୍ ଆଜିର ଭ୍ଲଗ୍ ଭିଡ଼ିଓ, ଆପଣମାନଙ୍କୁ କେନ୍ତା ଲାଗିছে କମେଣ୍ଟ କରି କରି ଜଣାବେ। ଗୋଡ଼ ଖୁଜୁଛେ ମୁଇଁ। ତ ଚାଲନ୍ ଫେର୍ ଭିଡ଼ିଓଟାକେ ଇନ ଏଣ୍ଡ କର୍ମା। ଦେଖା କରମି ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ସେତେବେଲେ ତକ୍ ମୁଇଁ ବାଏ ବାଏ, ଟେକ୍ କେୟାର। କେତେ ଦିନ ଆସବା ଯେ, କାଲକେ ଆସବା କି ସନ୍ଧ୍ୟାକେ ଆସବା କି 15 ଦିନ ଗଲେ ଆସବା ମୋର୍ ଭ୍ଲଗ୍ ଭିଡ଼ିଓ, ମୁଇଁ ବି ନିଜେ ନାଇଁ ଜାନେ। ବସ୍ ଖାଲି ଆପଣମାନଙ୍କୁ ଏତ୍କି କହିକି ରଖୁଛେଁ, ଖୁବ୍ ଜଲ୍ଦି ଭେଟ୍ ପଡ଼ମା।